ଅଛ, ବିଏ, ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, ବେଦ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧକୁ ଗୋ ଦୋଷ ନ ଧରିବ, କିମ୍ବା ସୁଧ ସୁଧକୁ ଗୋ ଦୋଷ ନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ କହେ ଜୟ ଦେବ। ଆଗ ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ, ଇମା ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟ ଦେବ ହୀନ ଗୋ, କହେ ଜୟ ଦେବ ହୀନ। ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସମ୍ପୂର୍ଣ୍ଣା କହୁଛେଁ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଜାଗାରେ ଦେଖିପାରୁଛନ୍। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏ ନାଇଁ। ଯେନ୍ଟା କି ମୋର ଗୁରୁମାନେ ମତେ ଦେଇଛନ୍, ମୁଇଁ ସେଇ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନାଇନ। ମା ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଆଚ୍ଛା, ଆଚ୍ଛା। ମାମୁଁ, ମା ଆଗର କାଲ ଲୁକେ ଗୋ, ମା ପ୍ରତ୍ୟେକ ଗାଁରେ, ଗାଁର ଗନ୍ତିଆକେ, ଚକିଦାରକେ, ନରିହାକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ, ମା କୌଣସି କାମଟା ନାଇଁ କରୁଥେଁ। କାଁ ହେଲା ଯେ ବୋଲେ, ସେତ୍କି ବେଲେ ସେ ତାକର ରାଜ ଚଲୁଥିଲା। ସେଥିଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥେଁ। ଆଜିକାଲି ସିନେ ସରପଞ୍ଚ, ସମିତି, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ, ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚଉକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚଉକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ ମୋର। ଆର ବାଲୁ ତ ଜ୍ଞାନ ହୃଦୟ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟ ଦେବ ଛାର ହୋ ସୁଜନେ। ମାମୁଁ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ବେଶ, ବେଶ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମହା ଜାଲେ ଯେନ୍ତା ଲାଗି କରି ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥୁସନ୍, ହେନ୍ତା ଆଜିକାଲି କଲି ଯୁଗ ଲୋକମାନେ ଉତ୍ପାତ ହେଇଗଲେ ବୋଲି ଆଜି ଭଗବାନ ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକିରି ରହି ଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲି ଯୁଗର ମହିମା କାହାକେ କାଁ ବୋଲି କହେମା ବଏଲା। ସତ୍ କଥା। ଆସିଗଲା କଲି ଲୋକ, ବଏଲର କୁକୁରା ଖାଇଲେ ଖଲି ଖଲି। ହଏ ଗୋ। କାଣା କେ ଭଗବାନ ଶୁନବେ? ଯେ ମହାପ୍ରଭୁ ଡାକକେ ଶୁନବେ କି ନାଇଁ ବୋଲୁଛେଁ। ଏନ୍ତା ବତରା ଡାକଲେ କେତେବେଲେ ନାଇଁ ଶୁନନ୍ ପୁତା। ସତେ ବୋଲଛ। ମନ୍ଦିର କେ ଆଇଛ ଯେନ୍ କାଲେ ଧୀରେ ବିସ୍ତାର କରି ଡାକି ଦିଅ। ସତ୍ କଥା। ଯେନ୍ କାଲେ ଆମେ ମନ୍ଦିର କେ ମହାପ୍ରଭୁ ସେବା କରି ଆସିଛୁଁ, ମହାପ୍ରଭୁ କେ ଏକ ମନ ଏକ ଧ୍ୟାନରେ ନାଇଁ ଡାକବା ଯାଏ, ମହାପ୍ରଭୁ ଆମ ଡାକକେ କେତେବେଲେ ବି ନାଇଁ ଶୁନ। ମା ଯେ ଗୁଟେ କଥା ଗୋ, ଆମର ମା ବହେନ ମାନେ ଆମେ ଜହ କରି କାହାକେ ପୂଜା କରି ଯାଏସୁଁ ଜାନିଛ? ଏ ମା, କାହାକେ ପୂଜା କରି ଯାଏସ? ମା, ତମେ ନାଇଁ ଜାନି? ମା, ସେ ମହାଦେବ ବାବାକେ ଗୋ। ଆଚ୍ଛା, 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 ଆଚ୍ଛା। ଆମର ମା ବହେନ ମାନେ ଜହ କରି ପୂଜା କରି ଯାଏସୁଁ ସେ ଭୋଲା ବାବାକେ। ବୋଲେ ବାବାକେ ଡାକଲେ ଆଜି ଡାକକେ ଶୁନବେ? ହଏ ପୁତା। ସତେ ବୋଲୁଛ? ବୋଲେ ଆଜି ବାବାକେ ଡାକି କରି ଯିମା। ଶିରେ ଶଶାଙ୍କଧର ଝରେ ଗଙ୍ଗା ନିର୍ଝର, ହେ ଭୁଜଙ୍ଗ ଗଳେ ଶୋଭେ ଯାର। ଶିରେ ଶଶାଙ୍କଧର ଝରେ ଗଙ୍ଗା ନିର୍ଝର, ଭୁଜଙ୍ଗ ଗଳେ ଶୋଭେ ଯାର। ଭୂତ ପ୍ରେତଙ୍କ ମେଲେ ବୁଳନ୍ତି ଅବହେଲେ, ଦ୍ୟନ୍ତି ସଦା ଅଭୟ ବର ସେ ଦିଗମ୍ବର। ତାଙ୍କର କରୁଣା ଅପାର। ମାମୁଁ, ଦେବ ଦାନବ ନର ସେବନ୍ତି ସେ ପୟର, ପୁଣ୍ୟ ତାହା ତିନି ଶିରେ ଝରେ। ଯେ ଭୀଷ୍ମ ବିଲୋପନ ବିଶ୍ୱଭୁବନେ ଧନ୍ୟ, ସେ ପଦେ ମଥା ନତ କରେ ହେ ମହେଶ୍ୱର। ଲଲିତ ମାଗେ ବର। ନା ଗୋ ମାମୁଁ, ମା ବାବା ଡାକେ ଶୁନଲେ କେଁ ବୋଲୁଛେଁ? ବିଲକୁଲ ନାଇଁ। ନାଇଁ ଶୁନଲେ? ତାର ମୂଲେ ମୂଲେ ନାଇଁ, ଏନ୍ତା ବତରା ଡାକଲେ କେତେବେଲେ ନାଇଁ ଶୁନ। ସତ୍ କଥା। ତମର ମନ ଥିବା ପାଖେ ଆର୍ ତମେ ମୁଡ଼ିଆ ମାରୁଥିବ ଲାଖେ। କେନ ଶୁନବେ ବୋଲୁଛ? କେତେବେଲେ ନାଇଁ ଶୁନ। ସତ୍ କଥା ଗୋ, ଏନ୍ତା ବତରା ଡାକଲେ ଆମେ ମହାପ୍ରଭୁ ଆମ ଡାକେ କେତେବେଲେ ବି ନାଇଁ ଶୁନ। ମନ୍ଦିର କେ ଆଇଛ ପୁତା, ଅତି କଲବଲ ନାଇଁ ହେବାର ତ କେତେବେଲେ।